ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ତ ଆଜକା ମୁଇଁ ବନାମି ଦେଖ ଆଲୁ ଭଜା। ଇଟା କେନ୍ତା କରି ସିଝେଇ କରି ବନଉଛେଁ ବେଲେ ଦେଖ, ପହେଲା ହାଫେ ସିଝେଇ ଦେଇଛେଁ ବେଲେ 50%, ଆଉ ଟିକେ ମୋଟା ମୋଟା କାଟି ଦେଇଛେଁ, ଛିଲକା ବି ନି ହିଟାବାର୍। ଆଉ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇଦେସିଁ, ଆଉ ଇଟା ଚଟନି ବାଟିଥିସି ବେଲେ ଦେଇଦେସିଁ, ନୁନ୍ ଦେଇଦେସିଁ, ଆଉ ଜୟଗୁରୁ ମସଲା। ଜୟଗୁରୁ ମସଲା କାଏଁ ଦେସି ବେଲେ ପିଓର ଭେଜ୍ ମସଲା, ତମେ ତ ଜାନିଛ। ତାପରେ ଏଇଟା ମିକ୍ସ କରିଦେସିଁ, ଆଉ ଇଆଡ଼େ ତାୱା ଗରମ କରି କରି ତେଲ୍ ଦେଇଦେସିଁ। ଏଟା ଭିମ୍ ଜେଲ୍ ବୋଲି ନି ଭାବ, ଏଟା ତେଲ୍ ଏ, ଡବାକେ ସଫା କରି କରି ରଖିଛେଁ, କାଏଁ ଯେ ବଏଲେ ଅଲଗା ଭିଡିଓରେ କହେମି। ତାପରେ ଦେଖ, ଏଇଟା ସବୁକେ ତାୱାରେ ଦେଇଦେସିଁ ଆଉ ଲେହେଟେଇ ଦେସିଁ ଗୁଟେ ସାଇଡ୍ ହେଲା ପରେ। ତାପରେ ଦେଖ, ଏଇଟା ଭଲସେ ହେଇଗଲା। ତାପରେ ଆଉ ଗୁଟେ ସାଇଡ୍ ବି ଟିକେ ସିଝବାର୍ ଲାଗି ଛାଡ଼ିଦେମି। ତାପରେ ଦୁଇ ସାଇଡ୍ ଦେଖ ହେଇଗଲା, ଏଇଟାକେ କାଢ଼ିଦେମି। ଯଦି କେଭେ କିଏ ଆଲୁ ନି ଖାଉଥିବା ବେଲେ କିନି, ଏନ୍ତା ଯଦି ବନାବ ବେଲେ ସିଓର ଖାଏବେ। ଆର୍ ଯେହେତୁ ଇଟା ନୂଆ ଆଲୁ ଭଲ୍ ନି ଲାଗେ, ତ ଏନ୍ତା ଟିକେ ମସଲା ଦେଇକରି ଭାଜଲେ ଭଲ୍ ଲାଗ୍ସି। ରହେନି, ଟାଟା।